ଜୟ ମା ଲକ୍ଷ୍ମୀ। ଆଜି ପାଟନାଗଡ଼ ଦୁଲକି ଗଲା। ମାଙ୍କର ଆଜି ବିସର୍ଜନ ଥିଲା। ଦେଖୁନ୍ କେନ୍ତା ଦୁଲଦୁଲେଇ ଯାଉଛେ, ଉଠୁଛେ, ପଡୁଛେ ପାଟନାଗଡ଼ ଚାରି ଦିଗେ ପୁରା ଅର୍କେଷ୍ଟ୍ରା ଫର୍କେଷ୍ଟ୍ରା ଆନିକରି। ଇଟା ଦେଖୁନ୍, ଗୁଟେ ମହାରାଷ୍ଟ୍ରନ୍ ଫୋକ୍ ଆନିଥିଲେ ବୋଧେ, ଯେନ୍ଟା କି ଝିଅମାନେ ପୁଅମାନେ ବଡ଼୍ ବଡ଼୍ ସେ କାଣା କହେସନ୍ ଇଟା ବଜଉଥିଲେ। ବହୁତ ବଢ଼ିଆ, ତାର୍ ମାନେ ତାଙ୍କର୍ କଲଚର୍‌କେ ନେଇକରି ପୁରା ଶୋ କରୁଥିଲେ, ବହୁତ ଭଲ୍ ଲାଗଲା। ଆରୁ ମା ସବକୁ ଭଲସେ ରଖିଥାଉ। ନେକ୍ସଟ ଇୟର୍ ଫିର୍ ମାଙ୍କର ଲାଗି ଇନ୍ତଜାର ରହେଲା। ମା ଲକ୍ଷ୍ମୀ ଏନ୍ତା ସବୁ ବରଷ ଆସୁ। ଆଜି 50 ବରଷ ପୁରଲା, କାଲି ଫେର୍ ସେ ଆଗକେ ବଢ଼ିକରି ଆରୁ ଭଲ୍ ହେଇକରି 100, 200 ବରଷ ବି ବଢ଼ୁ, ଇ ଜିନିଷଟା ଚାଲିଥାଉ ଆମର୍ ପାଟନାଗଡ଼େ। ଲୋକଙ୍କୁ ଭଲସେ ରଖିଥାଉନ୍ ସବୁ ଜିନିଷ୍। ଇଟା ଦୁଲଦୁଲି ବଜା ଦେଖୁନ୍, ବହୁତ ବଢ଼ିଆ ଆନିଥିଲେ। ପୁରା ଲୋକ୍ ବହୁତ ଉତ୍ସବରେ ଇ ଜିନିଷଟା ମନେଇଛନ୍ ଆମର୍ ପାଟନାଗଡ଼େ। ବଢ଼ିଆ ମେହେର ଯୁବ ସମାଜ ବାଲେ ମନାସନ୍। 50 ଇୟର୍ ଲାଗି ଇଟା 50 ବରଷ ପୁରଲା ବୋଲି ଶୋ କରିଥିଲେ। ଜୟ ମା ଲକ୍ଷ୍ମୀ ସବକୁ।